ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସନ୍ତୋଷୀ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖିବେ। ଚାଲୁନ୍ ଷ୍ଟାର୍ଟ କର୍ମା ଆଜି ସନ୍ତୋଷୀ ମାଙ୍କର ପୂଜା। ଆଉ ନୂଆ ଶାଢ଼ୀ ପିନ୍ଧିଦେଇଛେଁ। ଦେଖୁନ୍, ଇଟା ଯେନ୍ ଗଲା ଭିଡ଼ିଓରେ ଦେଖିଥିଲେ, ମୋର୍ ସାଙ୍ଗ ଦେଇଥିଲା, ମାନେ ଜିନା। ଆଉ ସେ ଶାଢ଼ୀଟା ଏଇଟା ମୁଇଁ ପିନ୍ଧିଛେଁ। କେନ୍ତି ଲାଗଲା ଯେ ଦେଖିବେ ଆଉ କମେଣ୍ଟ କରବେ। ଆଉ ଇଟା ଦେଖୁନ୍, ସନ୍ତୋଷୀ ପୂଜା କରବା ଲାଗି ଇଟା ମୁଇଁ ଦେଇ ଦେଇଛେଁ କଳସି ଢାଳରେ, ମାନେ ପାଣି ଦେଇ ଦେଇଛେଁ, ତାର୍ ପରେ କ୍ଷୀର ବି ମିଶେଇ ଦେଇଛେଁ ଟିକେ ଟିକେ, ଆଉ କମ୍ କମ୍ କ୍ଷୀର ଦେଇ ଦେଇଛେଁ। ଆଉ ଇଟା ଗୁଡ଼ ଚଣା ତିଆରି କରୁଛେଁ। ଗୁଡ଼କୁ ଆଉ ଚଣା, ଆର୍ କିଛି ବି ନାଇଁ। ଆଉ ସେଟା ହିଁ ଭୋଗ ଲାଗ୍ବା ମା ସନ୍ତୋଷୀଙ୍କନେ, ତାଙ୍କର ହେଟା ହଉଛେ ପ୍ରିୟ। ଆଉ ଥାଳିରେ କଳସ ଉପରେ ଗୁଡ଼ ଚଣା ବସବା। ତ ଏଇଟା ମୁଇଁ ସଜେଇ ଦଉଥିଲି। ଆଉ ଛୁଟିଆ ଯେନ୍ ପିତ୍ତଳ ଢାଳଟା କିନି, ସେଥିରେ ଗୁଡ଼ ଚଣା ଭୋଗ ବସବା, ଆଉ ଆରଥିରେ ନଡ଼ିଆ ବସବା, ଯେନ୍ଟାକି ମାଟି କଳସ। ସେଟା ପ୍ରତ୍ୟେକ ପାଳି ହେଟା ମୁଇଁ ବସଉଛେଁ। ଆଉ ସବୁ ପାଳି ହେଟା ପୁଣି ପାଣିଟା ଚେଞ୍ଜ ହେବା, ଆଉ ଡାଳ ମାନେ ଟଗର ଡାଳ ଦିଆ ହେସି, ଆମ୍ବ ଡାଳ ନାଇଁ ଦିଆ ହୁଏ। ଆମ୍ବ ଡାଳ ଖଟାଟା, ତ ହେଥିଲାଗି ନାଇଁ ଦିଆ ହୁଏ ଖଟା। ଏଥିରେ ଖଟା ହିଁ ଟୋଟାଲି ନାଇଁ। ଖଟାଟା ବେଶୀ ଏଥିରେ ନିୟମ କାନୁନ। ଆଉ ଏଇଟା ଦେଖୁନ୍, ବାହାର କରିଦଉଛେଁ। ଆଉ ମତେ ଫେଁ ଫେଁ ବି ଲାଗୁଛେ ଆଜି, କେଁ ହେଲା ଯେ। ଆଉ ଏଇଟା ତାରପରେ କ୍ଷୀର, ମାନେ ପାଣି କମ୍ ନ ଦେଇ ଦେଇଛେଁ, ଆଉ କ୍ଷୀର କମ୍ ଟିକେ ମିଶେଇ ଦେଇଛେଁ। ଏଇଟା ଦେଇ ସଜାସୁଜି କରୁଛେଁ। ଦେଖୁନ୍, ଅମିତକେ ଇଟା କହିଥିଲି ଭିଡ଼ିଓ ଟିକେ କର ବୋଲି, ସେ ଇଟା ଭିଡ଼ିଓ ବନଉଛେ। ଆଉ ଜାଣିପାରୁଥିବେ ବି ଭିଡ଼ିଓର ତାର କ୍ୱାଲିଟି ଦେଖିକିନା, ସେ ସବୁବେଳେ ହେନ୍ତି ହିଁ କରୁଥାଇସି ଭିଡ଼ିଓଟା। ଦେଖୁନ୍, ଥୟରେ ନାଇଁ ଧରେ। ଆଉ ଏଇଟା ମୁଇଁ ଚନ୍ଦନ ଟିକେ ବି ଘୁରିଦେବି ଧୁଇ ଧୁଆକିନା। ଆଉ ଚନ୍ଦନ ଘୁରବାରଟା ମୁଇଁ ପାସରି ଦେଇଥିଲି। ତାର୍ ପରେ ଫେର୍ ବୋଇଲି କାଣା କାଣା ବୋଇଲି, ଫେର୍ ଚନ୍ଦନ ତ ନୁହେଁ ଘୁରେ, ଆଉ ନିହେ ମଖେ ମାଙ୍କୁ ବୋଇଲି। ଆଉ ଏଇଟା ଚନ୍ଦନ ଘୁରି ଦଉଛେଁ ଦେଖୁନ୍, ଫଟୋରେ ଆଉ ସବୁ କଳସୀ ଢାଳରେ ଆଉ ଜାଗରରେ, ଥାଳି ସବୁ ମଖେଇଦେବି ଆଉ ମୁଇଁ ନିଜେ ବି ମାଖିଦେବି। ତାର୍ ପରେ ଚାଲୁନ୍ ଭିଡ଼ିଓ ଦେଖୁନ୍, କଣ୍ଟିନ୍ୟୁ କରୁନ୍। ଆଉ ଇଥର କିନି ଲମ୍ବା ଭିଡ଼ିଓ ଟିକେ ହେଇଯାଇଛେ ଏଇଟା ବୋଲ ତ। ଆଉ ଏଇଟା କ୍ଷୀର ବି ଦେଖୁନ୍, ଡବା ଏପଟେ ଥୁଇ ଦେଇଛେଁ। ଆଉ ଇ ଶାଢ଼ୀଟା ଯେନ୍ ଦେଖୁନ୍, ସେ ଭିଡ଼ିଓରେ ଯେନ୍ ଦେଖିଥିଲେ, ଗୁଟେ ଭିଡ଼ିଓ ଦେଇଥିଲି, ସେ ଭିଡ଼ିଓରେ ଏକା ଇ ଶାଢ଼ୀଟା ଦେଇଥିଲା ଯେନ୍ ମୋର୍ ସାଙ୍ଗ କହୁଥିଲି ଜିନା, ତ ଦୁଇ ଖଣ୍ଡ ଶାଢ଼ୀ ଦେଇଥିଲା, ଖଣ୍ଡେ ମୁଇଁ ସେଟା ପିନ୍ଧିଥିଲି, ଆଉ ଯେନ୍ଟାକି ସମ୍ବଲପୁରୀରଟା, ଆଉ ଏଇଟା ଆର୍ ଖଣ୍ଡେ ଥିଲା, ତ ଏଇଟା ଭାବିଲି ପିନ୍ଧିଦେଇସି। ଇ ଶାଢ଼ୀଟା ଖାଲି ସନ୍ତୋଷୀ ପୂଜା ଲାଗି ହିଁ ରଖ୍ବି ବୋଲିକି ଭାବୁଛେଁ, ତ କେନ୍ତି ହେବା ଯେ, ସନ୍ତୋଷୀ ପୂଜାରେ ନ ପିନ୍ଧିବି ଆଉ ପୁଣି ତାର୍ ପରେ ଆର୍ ନାଇଁ ପିନ୍ଧେ। ପୁଣି ତାହେଲେ ପୁଣି ଶୁକ୍ରବାର ହେଲେ ପିନ୍ଧିବି, ମାନେ 16 ଶୁକ୍ରବାର ଏଥିରେ ହେସି କିନି। 16 ଶୁକ୍ରବାର ପୂର୍ଣ୍ଣ ହେଲେ କିନା ତାର୍ ପରେ ଶେଷ କରସନ୍ ପୂଜା। 16 ଶୁକ୍ରବାରେ ଉଦଯାପନା କରସନ୍। ଆଉ ବହି, ଗୀତ ବହି ପଢ଼ିଲେ ତ ଶୁଣବେ ଆପଣମାନେ। ଆଉ ପଢ଼ୁଛେଁ ବହି ବି ଇଥର କିନି। ଗଲା 4-5 ପାଲି ହେଲା ଯେନ୍ଟାକି କରିଛେଁ, ସେଟା ନାଇଁ ପଢ଼ି ବହି ମୁଇଁ କେବେ ବି। ଆଉ ବହି ମୋର୍ ପାଖରେ ନାଇଁ ଥିଲା, ତ ବହି ପଢ଼ବାର୍ ଲାଗି ବି ଟାଇମ୍ ବି ନାଇଁନ। ଇଟା କିନି ଦୁକାନ ବନ୍ଦ କରିକିନା ଇ ଭିଡ଼ିଓ ଇଟା ମୁଇଁ ପୂଜା କରୁଛେଁ। ଆଉ ଇଆଡ଼େ ବହି ପଢ଼ୁଥିବ ଆର୍ କେତେ ଥର ଦୁକାନକେ ଉଠି ଉଠି ଯିବ ବୋଲିକିରି ଆଉ ବହି ବି ନାଇଁ ପଢ଼ବାର୍ ହେସି। ଆର୍ ବହି ବି ନାଇଁ ଥିଲା ସତ୍ କହିବାକୁ ଗଲେ, ନାହେଲେ ତ ପଢ଼ିଥିତି। ଆଉ ଏଇଟା ପଞ୍ଚମୁର୍ଜ ଦେଇ ଦଉଛେଁ, ଦେଖିପାରୁଥିବେ। ଆଉ ଯେନ୍ଟାକି ପାଞ୍ଚ କଲର୍ର ଥାଇସି କିନି, ଝୁଟି ଝୁଟା ହେନ୍ତି କିଛି ନାଇଁ ଦେବାର୍, ମାନେ ମୁର୍ଜରେ ହେନ୍ତି କିଛି ଡିଜାଇନ୍ ନାଇଁ ବନେଇବାର୍, ଯେନ୍ତା ସେନ୍ତା କି ହେଲେ ଯାହିଁ ତାହିଁ କି ଯଥା କଥା କି କରିଦଉଛେଁ। ମାନେ ମୁର୍ଜଟା କିନି କମ୍ ନ ଥିଲା, ତ ହେଥିଲାଗି ମୁଇଁ ଅଧିକା ଡିଜାଇନ୍ ଫୁଲ କାଣାଟା କରବି, ଆର୍ ନାଇଁ ବି ପାଏ ସବୁ ଆଡ଼କ କଲା ବେଳକ, ତ ହେଥିଲାଗି କମ୍ କମ୍ ଟିକେ କମ୍ କମ୍ ନ ଥିଲା, ତ ଏଇଟା ହେଥିଲାଗି ଆଡ଼ଜଷ୍ଟ କରବା ଲାଗି ମୁଇଁ ଟିକେ ଟିକେ ହିଁ ସବୁନେ ଦେଇ ଦଉଛେଁ। ଆଉ ସନ୍ତୋଷୀ ପୂଜା ଦେଖୁନ୍, କେନ୍ କେନ୍ ମାନେ କରସନ୍ ଯେ, କେନ୍ ମାନେ ମାନସନ୍ ଯେ କିଏ ଜାନେ। ମୁଇଁ ତ ପ୍ରାୟ ନାଇଁ ଦେଖବାର୍ ସନ୍ତୋଷୀ ପୂଜା କେହି କରବାର୍ଟା। ଆମର୍ ଗାଁରେ କିନି ଯେନ୍ ମାଇଁ ବୋଲସି କିନି, ସେମାନେ ଫାଷ୍ଟ ଏଇଟା ଇନେ କଲେ ସନ୍ତୋଷୀ ପୂଜା, ନହେଲେ ତ ଇନେ କେହି ନାଇଁ ଜାଣିଥିଲେ ବି ଆମର୍ ଇ ସାହିଟା। ଆମେ ବି ତ ନାଇଁ ଜାନିଥାଇ, ତ ତାର୍ ପରେ ସେମାନେ କଲେ, ତାଙ୍କର୍ନୁ ଦେଖନୁ ଆଉ ବିଶ୍ୱାସ ବି କଲୁ। ତାର୍ ପରେ ପୂଜା ଆମେ କଲୁ ଯେତେଲେ, ଆର୍ ଯେନ୍ଟାକେ ବି ମାନସିକ କଲେ ପୂରଣ ହେସି ମା'ଙ୍କ ଠାରେ, ମାନେ ସନ୍ତୋଷୀ ମା'ଙ୍କନେ। ଯେନ୍ଟା ବି ମନରେ ଭାବିକି କରବ କିନି, ସବୁ ମନ ଇଚ୍ଛା ମା ପୂରଣ କରସନ୍, ଆଉ ମନ କଥା ଜାଣି ପାରସନ୍। ଆଉ ଯେନ୍ ଯେନ୍ ମାନେ ବି ନାଇଁ କରୁନ୍, ଯେନ୍ଟା ବି ଅସୁବିଧା ହଉଛେ, କରୁନ୍ ମା'ଙ୍କ ପୂଜା ଥରେ ଥରେ ଦେଖବେ ଆଉ ଜାଣିପାରବେ, ଆପଣମାନେ ବି ବିଶ୍ୱାସ କରବେ ଆଉ ସନ୍ତୋଷୀ ମା'ଙ୍କ ସେବା କର ଥରେ। ଦେଖ, ମନକୁ କେତେ ଶାନ୍ତି ମିଳୁଛେ ଆଉ ମା'ଙ୍କୁ କେତେ ପୂରଣ କରୁଛନ୍ ମନବାଞ୍ଛା, ତ ଜାଣିପାରବେ। ତାର୍ ପରେ ଇଟା ଦେଖୁନ୍, ଆଉ ପୂଜାପୂଜି ଆରମ୍ଭ କରିଦଉଛେଁ। ଇଟା ବସେଇବି ଫାଷ୍ଟ ଦୁବ ଯୁଡ଼େ, ମାନେ ବେଲପତ୍ର ପାରିଦେବି। ତାର୍ ପରେ ଇଟା ମା'ଙ୍କୁ ବସେଇବି, ମା'ଙ୍କୁ ତାର୍ ଉପରେ। ଆଉ ଖାଲି ତଳେ ତ ନାଇଁ ବସନ୍। ଆଉ ଆଗ କିନି ବସଉଥିଲି, ଥରେ ଦିଥର ବସେଇଲି। ତାର୍ ପରେ ଫେର୍ ମନକୁ ମନ୍ ଭାବଲି, ନାଇଁ ଗା, ଖାଲି ମା'ଙ୍କୁ ତଳେ କାଁ ହେଲା ବସେଇବି, ଆଉ ବେଲପତ୍ର ତ ମା'ଙ୍କର୍ ପ୍ରିୟ, ତ ବେଲପତ୍ରରେ ବସେଇଲେ ଭଲ୍ ହେବା, ମୁଇଁ ଇଟା ଭାବୁଛେଁ। ଆଉ ବେଲପତ୍ର ଦେଖୁନ୍ ପାରି ଦଉଛେଁ ମୁଇଁ ଇଟା। ଭଏସ୍ ଓଭର୍ ଇଥର କିନି ଲମ୍ବା ଭଏସ୍ ଓଭର୍ ଦେଲିନ, ଆଉ ନାଇଁ ତ ଏତେ ଭଏସ୍ ଓଭର୍ ମୁଇଁ ନାଇଁ ଦେସି। ଆଉ ଇଥର ଲମ୍ବା ଭଏସ୍ ଓଭର୍ ଟିକେ ଦେଇ ଦଉଛେଁ। ଆଉ ଚାଉଳରେ କରୁଥିଲି କିନି ମୁଇଁ ପୂଜା, ଏଥର କିନ୍ତୁ ଧାନରେ କରୁଛେଁ। ଚାଉଳ ମୋର୍ ପାଖରେ ନାଇଁନ, ସରିଯାଇଛେ, ତ ହେଥିଲାଗି ଧାନରେ କରିଦଉଛେଁ। ଧାନ ଅଛେ ବହୁତଟେ, ବହୁତଟେ ମାନେ ଗୁଟେ ବସ୍ତା ଅଛେ, ତ ଧାନ ବି ତ ହେସି, ଧାନରେ ହେଥିଲାଗି କରିଦଉଛେଁ। ଆଉ ଏଇଟା ଦେଖୁନ୍, ସନ୍ତୋଷୀ ମା'ଙ୍କୁ ଆଗ ବସେଇଲି, ତାର୍ ପରେ ବାମ ପଟେ ଗଣେଶ ଠାକୁରଙ୍କୁ ବସେଇଲି। ତାର୍ ପରେ ଇଟା ବସଉଛେଁ ଗୁଡ଼ ଚଣା ଭୋଗ, ତ ଯେନ୍ଟାକି ମା'ଙ୍କର୍ ବେଶୀ ପ୍ରିୟ ଆଉ ସେଟା ହିଁ ମୁଖ୍ୟ ଗୁଡ଼ ଚଣାଟା। ଆଉ ଧାନଟା ଦେଇ ଦେଇଛେଁ କିନି, ଏଟା ରହୁନାଇଁ କଳସଟା, ଟିଲଟିଲେଇ ଯାଉଛେ, ମାନେ ଢଲ୍ ଢଲ୍ ହଉଛେ। ଚାଉଳଟା ଦେଲେ ଠୁକ୍ କିନା ରହେସି, ଆଉ ଧାନଟା ଟିକେ ନାଇଁ ରହୁ ବଡ଼ ବଡ଼ଟା କିନି। ତ ହେଥିଲାଗି ଏଇଟା ଢପେଇବା କଥା ମା'ଙ୍କୁ, ମାନେ ତ ମା'ଙ୍କ ଓଢ଼ଣୀଟା ନାଇଁ ହେଲା, ତ ଆଗ ମନେ ନାଇଁ ପଡ଼ଲା ଦେବା ଲାଗି, ତ ପଛରେ ଏଇଟା ମୁଇଁ ଚେପେଇ ଦେଇଛେଁ ବାସ୍ ଖାଲି ଟିକେ ନ। ଆଉ ଏଇଟା କଳସ ଉପରେ ଦେଖୁନ୍ ଦେଇ ଦଉଛେଁ ମୁଇଁ ମନ୍ଦାର ଫୁଲଟେ, ଆଉ ମା'ଙ୍କର ମନ୍ଦାର ଫୁଲ ବି ପ୍ରିୟ। ମାନେ ସବୁ ଫୁଲ ତ ଲାଗ୍ସି, ବାକି ପ୍ରିୟଟା ହଉଛେ ମନ୍ଦାର ଫୁଲ। ତ ଏଇଟା ମୁଇଁ ମନ୍ଦାର ଫୁଲରେ ସଜେଇ ଦଉଛେଁ। ଆଜି କିନି ଉଠଲା ବେଲୁ ଅନ୍ଧାରୁ ଅନ୍ଧାରୁ କିନି ଆମର୍ ଇଠାନେ ଯେନ୍ଠାନୁ ମୁଇଁ ଫୁଲ ଆନ୍ସି ସବୁ ସରି ଯାଇଥିଲା। ତ ଆଜି ଅଲଗା ପ୍ରକାର ଫୁଲ ଦେଖୁନ୍, ସେ ସାହିରୁ ଇଟା ଅଣା ହେଇଛେ। ଆଉ ଚାଲୁନ୍ ବହି ପଢ଼ା ଷ୍ଟାର୍ଟ କର୍ମା ଇନୁ। ଆଉ ମୁଇଁ କିନି ଇଥର କିନି ବହି, ମାନେ ପୁଅ ଜିଉନ୍ତିଆ ବହିର ଯେନ୍ ସ୍ୱର୍ ପଡ଼୍ସି କିନି, ଇ ବହିର ବି ସେ ସ୍ୱର୍ ପଡ଼୍ସି। ଆଉ ହେ ଏକା ପଦ ଏକା ଛାନ୍ଦ ହେଇସି ବଲ ତ, ଆର୍ କାଁ କର୍ମା, ଗୁଟେ ସ୍ୱର୍ ହିଁ ମୁଇଁ ପକେଇ ଦେଇକି ପଢ଼ି ଦେଇସି ଯେନ୍ତି ସେନ୍ତିକି ହେଲେ ବି। ଆର୍ ହେ ସ୍ୱର୍ରେ ନ ବି ଆଗ୍ରୁ ବି ମୁଇଁ ଯେତ୍କି ଶୁଣିଛେଁ ହେନ୍ତି ହିଁ ସ୍ୱର୍ କରସନ୍। ଅଲଗା ସ୍ୱର୍ କରବାର୍ ଲାଗି ବି ହେତା, ବାକି ଟାଇମ୍ ନାଇଁ ହେସି ଟିକେ ଅଧିକା ଲମ୍ବା ହେଲେ, ଲମ୍ବା ବହି ତ ବି ଇଟା, ଆଉ ଅଲଗା ଆଡ଼େ ଟାଇମ୍ ଦେବାକୁ ହେସି, ତ ଜଲ୍ଦି ଜଲ୍ଦି ପଢ଼ି ସାଇଲେ ସେଆଡ଼େ ପୁଣି ଲୋକ ଟାକିଥିବେ କି ଦୁକାନ ଆଡ଼େ ଥିବେ ବୋଲିକି, ଇଥିର୍ଲାଗି ହିଁ ମୁଇଁ କମ୍ ଟିକେ ହେନ୍ତା କମ୍ କମ୍ ଯେନ୍ ହିସାବରେ ହେସି ସେ ହିସାବରେ କରସି। ଆଉ ଭିଡ଼ିଓ ବି ତ ଇଟା କମ୍ ହିଁ କରିଛେଁ, ମାନେ ଗୁଟେ ଛାନ୍ଦ କି ଦୁଇଟା ଛାନ୍ଦ କରିଛେଁ, ବହି ପଢ଼ିଛେଁ। ଆଉ ସବୁ ଛାନ୍ଦ କେନେ ମୁଇଁ ଭିଡ଼ିଓ କରିପାରିଛେଁ ଯେ ବହୁତ୍ ଲମ୍ବା ବି ହେଇଯିବା ଭିଡ଼ିଓ। ଆଉ ହେତ୍କି ଲମ୍ବା ଭିଡ଼ିଓ ବି ମୋର୍ ଫୋନ୍ରେ ବି ଜାଗା ନାଇଁ ଧରେ, ଆଉ ଷ୍ଟୋରେଜ୍ ଫୁଲ୍ ହେଇଯିବା ବୋଲିକି ଇଟା କମ୍ ଭିଡ଼ିଓ ମୁଇଁ ଗୁଟେ ଛାନ୍ଦ ଯୁଡ଼େ ଛାନ୍ଦ ହିଁ ଭିଡ଼ିଓ ବନେଇ ଦେଇଛେଁ। ଆଉ ଇଟା ଥୁଇ ଦେଇଥିଲି କ୍ୟାମେରାଟା ଦେଖୁନ୍, ତ ହେଥିଲାଗି ହଲଚଲ୍ ନାଇଁ ହଉ ଇଟା। ତ ଇଟା ଭାବଲି ଜାଗରନେ ଆଘ ଜଳେଇବି ଧୂପକାଠିଟା ବୋଲିକି, ତାର୍ ପରେ ଫେର୍ ଭାବଲି ନାଇଁ, ଜାଗରନେ ନାଇଁ ଜଲେସନ୍, ଆଉ ଇଟା ଏକ୍ସଟ୍ରା ଡିଆସିଲି ଚେଙ୍ଗିକିନା ଲଗେଇବେ ବୋଲିକି ପୁଣି ଇଟା ଡିଆସିଲି ଚେଙ୍ଗିକିନା ହେନ୍ତା କରୁଛେଁ ଦେଖୁନ୍। ଯେତେବେଲେ ଡିଆସିଲିଟା ଚେଙ୍ଗିକିନା ହେନ୍ତା କଲି କିନି, ଯେତେବେଳେ ପୂଜା ମାନେ ଭୋଗ ଲଗେଇଲା ବେଳକୁ କିନି ମୋର୍ ଶାଢ଼ୀଟା ଟିକେ ବି ପୁଡ଼ିଗଲା। ଆଉ ଇନେ କିଛି ନାଇଁ, ଆର୍ ଲାଷ୍ଟ ବେଳକୁ ଭୋଗ ଲଗେଇଲା ବେଳକୁ ମା'ଙ୍କୁ କିନି, ହେଥିକିରେ ବେଲେ ଇଟା ମୋର୍ ଶାଢ଼ୀଟା ଟିକେ ଲାଗିଗଲା ନିଆଁ ଟିକେ। ଜଲେଇ ସାଇଲି, ଯେନ୍ଟାକି ତଳେ ପକେଇଦେଲି କିନି, ତ ହେଟା ଲେଟକି ରହିଲା। ତ ଇଟା ଦେଖୁନ୍, ଦୁବ ସାତଟା ଆଉ ମନ୍ଦାର ଫୁଲ ଆଉ ବେଲପତ୍ର ସାତଟା ଆଉ ଧାନ ଯୁଡ଼େ ଆଉ ଇଟା ସ୍ମରଣା କରିକି ମା'ଙ୍କୁ ଚଢ଼େଇ ଦଉଛେଁ। ଆଉ ତାର୍ ପରେ ଇଟା ଦଉଛେଁ କାଣା, ଧୂପକାଠି। ଆଉ ଇଟା କ୍ୟାମେରା ପଛପଟେ ବି ଇଠାନେ ଥିଲେ ସମସ୍ତେ। ଆଉ ମାଇଁ ଘରେ ଆସିଥିଲେ ଆଉ ଭାଉଜ ହେରିକା ଆଉ ସେନେ ଆପ୍ତା ମାନେ ସମସ୍ତେ ତକ ଆସିଥିଲେ। ଆହୁରି କିଏ କିଏ ଯେ କେତେଟି ଏପଟେ ଥିଲେ, ମୁଇଁ ତ ଦେଖବାର୍ ନାଇଁ। ଘର୍ ଭିତରେ ମୁଇଁ ପୂଜା ଏକା କରୁଛେଁ ଆର୍ ସେମାନେ ତ ବାହାରେ ଅଛନ୍। ଆଉ ଇଟା ସମସ୍ତେ କହୁଥିଲେ କି, ଚଟୁରେ କାଁ ହେଲା ଧୂପ ଦଉଛ, ଧୂପଦାନୀଟେ କିଣିତ କିନି ବୋଲିକି ବୋଲୁଥିଲେ। ଆଉ ଇଟା ମୁଇଁ ସତ୍ କଥା ମନେ ହିଁ ନାଇଁ ପଡ଼ୁ, ମୁଇଁ ଏତେ ଯାଉଛେଁ ଏତେ ଜାଗାକ, ଆଉ ଗଲା ବେଳକୁ ମନେ ହିଁ ନାଇଁ ପଡ଼େ। ଆଉ ଇଟା ଚଟୁରେ ହିଁ ଦେସି। ଆର୍ ଇ ଚଟୁଟା କିନି ମହାପ୍ରଭୁ ଲାଗି ହିଁ ଏକ୍ସଟ୍ରା, ବ୍ୟବହାର୍ ନାଇଁ କରବାର୍ ଅଲଗାଥିରେ। ଲୋକ୍ କାଣା ବୁଝୁଛନ୍ ଆର୍ କାଁ କହ, ଆଣମା ଗୁଟେ କିଣିକିନା। ଆଉ କହୁଥିଲେ ଏଟାକେ ଚଟୁରେ କାଇଁ ଆଳତି ଦଉଛ ଧୂପ, ଦାନୀଟେ କିଣିତ କିନି ବୋଲିକିନା ମାଇଁ କହୁଥିଲେ। ତ ମୋର୍ ନା ଆଗରୁ ଥିଲା, ଭାଙ୍ଗି ଯାଇଛେ, ତ ଏଟା ମୁଇଁ ଏଥିଲାଗି ଏଥିରେ ନ ଦଉଛେଁ। ତାପରେ ସମସ୍ତେ କହିଲା ପରେ ଦେଖୁନ୍, ମୁଇଁ ଏଟା ଚେଞ୍ଜ କରିଦେଲି, ମାନେ ଦନାରେ ଦଉଛେଁ ଆଉ ଚଟୁଟା ଅଲଗେଇ ଦେଲି। ଲକ୍ଷ୍ମୀ ପୂଜା ବେଳେ ବି ଯେନ୍ ଚଟୁରେ ଦଉଥିଲି କିନି, ନିଆଁ କଢ଼ା ଚଟୁରେ, ତ ବହୁତ ଲୋକ କମେଣ୍ଟ କରିଥିଲେ ଆଉ କହିଲେ ବି। ଆଉ କାଁ କର୍ମା, ମୁଇଁ ଗଲା ବେଲେ ମାର୍କେଟ ଆଡ଼େ କି କେନ୍ ବଜାର ଗଲା ବେଲେ ମନେ ହିଁ ପଡ଼ୁନାଇଁ ଆଣବାର୍ ଲାଗି। ଆଉ ଥିଲା ଆଗ ମୋର୍ ଭାଙ୍ଗିଗଲା ଯେନ୍ତି, ଆର୍ ହେଦିନୁ ମନେ ହିଁ ନାଇଁ ପଡ଼ୁ, ହେଥିରେ ହିଁ ଦେସି। ସେଟା ହିଁ ଠାକୁର ପୂଜାରେ ହିଁ ଲଗେଇସି ମୁଇଁ, ଆର ଅଲଗାଥିରେ ନାଇଁ ଦିଏଁ, ମାନେ ସେଟା ବ୍ୟବହାର କେବେ ନାଇଁ କରେ, ୟୁଜ୍ ନାଇଁ କରେ ଘର ଲାଗି, ଖାଲି ଠାକୁରଙ୍କ କାମରେ ହିଁ ସେଟା ରହିସି। ତାରପରେ ଏଟା ଗୁଡ଼ ଚଣା ଦେଖୁନ୍, ପତ୍ରରେ ଦେଇ ଦେଇଛେଁ, ଆଉ ଏଟା ହାତରେ ଧରବି, ତାରପରେ ଏଟା ବହି ଷ୍ଟାର୍ଟ କରବି। ମାନେ ଏଟା ହେନ୍ତି ହିଁ କରସନ୍, ଗୁଡ଼ ଚଣା ହାତରେ ରଖିକି ବହି ଶୁଣବ, ନାହେଲେ ତ ପଢ଼ବ, ଯେନ୍ଟା ହେଲେ କରବି, ହାତରେ କିନ୍ତୁ ଗୁଡ଼ ଚଣା ଥିବା। ଗଣନାଥ ଗୌରୀ ନନ୍ଦନ, ଜୟ ଜୟ ବିଘ୍ନେଶ୍ୱର ବିଘ୍ନ ବିନାଶନ, ଜୟ ଜୟ ଭଗବତୀ ମାଗୋ ବୀଣାପାଣି, ଜୟ ଜୟ ଦୁର୍ଗା ମାଗୋ ଜଗତ ତାରିଣୀ, ଜୟ ଜୟ ଭୋଳାନାଥ ଭୋଳା ମହେଶ୍ୱର, ଜୟ ଜୟ ମହାଯୋଗୀ ଯୋଗୀ ଯୋଗେଶ୍ୱର, ଜୟ ଜୟ ଶ୍ରୀରାମ ସୀତାଙ୍କ ଶ୍ରୀଚରଣ, ଜୟ ଜୟ ରାଧାକୃଷ୍ଣ ଶ୍ରୀ ରାଧାରମଣ, ଜୟ ଜୟ ଯଦୁନାଥ ଯଶୋଦା ନନ୍ଦନ, ଜୟ ଜୟ ଜଗନ୍ନାଥ ଜଗତ ବନ୍ଦନ, ଜୟ ଜୟ ସର୍ବଦେବା ଦେବୀ ଯୋଗମାୟା, ଜୟ ଜୟ ଦଶ ଦିଗ ପାଳ ହୁଅ ସାହା, ଜୟ ଜୟ ସାଧୁ ସନ୍ଥ ଗୋମାତା ବ୍ରାହ୍ମଣ, ଜୟ ଜୟ ଶ୍ରୀ ଗୁରୁ ଶ୍ରୀ ଚରଣେ ଶରଣ, ଜୟ ଜୟ କଟକ ଚଣ୍ଡୀ ମା ମହାମାଇ, ଜୟ ଜୟ ଗ୍ରାମ ଦେବୀ ମାଗୋ ଚମ୍ପା ଦେଇ, ଜୟ ଜୟ ସର୍ବଦେବ ଦେବୀଙ୍କୁ ଶରଣ, ଜୟ ଜୟ ମା ସନ୍ତୋଷୀ ମାତାଙ୍କ ଚରଣ। ଜୟ ସନ୍ତୋଷୀ ମାତାଙ୍କ ଶୁକ୍ରବାର ବ୍ରତ, ଦୁଃସାହସେ ଲେଖିବାକୁ ବଳୁଅଛି ଚିତ୍ତ। ଅଜ୍ଞାନ ମୁଁ ଜ୍ଞାନହୀନ ଭକ୍ତି ଜାଣି ନାହିଁ, ସର୍ବେ ମମ କଣ୍ଠେ ବସି ପଦ ଦିଅ କହି। ହେ। ବହିଟା ଦୁଶୁଥିଲା, ଏଗିରି ଫର୍ଚା ଦୁଶଲା ତୋତେ। ତ ଶୁଣ ସୁଜନେ ଦେଇ ମନ କର୍ଣ୍ଣ, ସନ୍ତୋଷୀ ମାତାଙ୍କ ପୂଜା ବିଧାନ। ତାଙ୍କ ପିତାଙ୍କ ନାମ ଶ୍ରୀ ଗଣେଶ, ମାତା ଋଦ୍ଧି ସିଦ୍ଧି ନାମ ପ୍ରକାଶ। ମୋତି ମାଣିକ ସୁନା ଧନ ଧାନ୍ୟ, ସୁନା ଚାନ୍ଦ ରତନ ପରିପୂର୍ଣ୍ଣ। ସଫଳ ବ୍ୟବସାୟ ପରିବାର, ଦରିଦ୍ରତା ନାଶ ପୂର୍ଣ୍ଣ ଭଣ୍ଡାର। କ୍ଲେଶ କଳହ ନାସ୍ତି ସୁଖ ଶାନ୍ତି, ପୂର୍ଣ୍ଣ ସଦନ ସନ୍ତାନ ସନ୍ତତି। ସନ୍ତୋଷୀ ମାତାଙ୍କ ନାମ ଉଚ୍ଚାରି, ବିଘ୍ନ ବିନାଶୀ କାର୍ଯ୍ୟ ସିଦ୍ଧି କରି। ମାତାଙ୍କ ଶ୍ରୀପାଦେ ଚିତ୍ତ ଲଗାଇ, ବ୍ରତ ପାଳିକି ଯା ଚିତ୍ତ ଲଗାଇ। ବ୍ରତ ପାଳିବ ପ୍ରତି ଶୁକ୍ରବାର, ସ୍ନାନ ଶୌଚାଦି ହୋଇ ନିଜର। ଶୁକ୍ଳ ବସ୍ତ୍ର ପରିଧାନ କରିବ, ସେହି ଦିନ ଉପବାସ ରହିବ। ଗୁଡ଼ ଭିଜା ଚଣା ରଖିବ ହସ୍ତେ, ବ୍ରତ ଗ୍ରନ୍ଥଟିକୁ ଶୁଣିବ ଚିତ୍ତେ। ଜୟ ଜୟ ମା ସନ୍ତୋଷୀ ମାତା କି, ଉଚ୍ଚ ସ୍ୱରେ ଜୟ ଧ୍ୱନି ଦେଇକି। ଶେଷେ ଗୁଡ଼ ଚଣା ନେଇ ଗାଈ ଖାଇକି, ଖୁଆଇବ ନିଜ ହସ୍ତେ ଦେଇକି। କଳସରେ ଥିବା ଗୁଡ଼ ଚଣାକୁ ପ୍ରସାଦ ଭାବେ ବାଣ୍ଟିବ ସଭିଙ୍କୁ। ଜଳ ପୂର୍ଣ୍ଣ କରିଥିବା କଳସେ ସଜାଡ଼ିବ ପୂଜା ଦ୍ରବ୍ୟ ହରଷେ। ଗୁଡ଼ ଚଣା ଭିଜା ସଂଖ୍ୟାନୁଯାୟୀ, ନଡ଼ିଆ କଦଳୀ ଫଳାଦି ତହିଁ। ନାନା ଜାତି ଫଳ ତୋଳି ଆଣିବ, ଧୂପ ଘୃତ ପ୍ରଦୀପ ଜଳାଇବ। ପଢ଼ାଇବ ବ୍ରତ ପୋଥି ଆଖ୍ୟାନ, ଭକତିରେ ଶୁଣିବ ଦେଇ କାନ। ପୋଥି ପଢ଼ା ଓ ଆଳତି ଶେଷରେ, ରଖିଥିବ ଜଳକୁ କଳସରେ। ଘର ଚାରିଆଡ଼ରେ ସିଞ୍ଚାଇବ, ଅବଶିଷ୍ଟ ତୁଳସୀ ମୂଳେ ଦେବ। ପିଲା ନଥିଲେ କୁଟୁମ୍ବ ମଧ୍ୟରେ, ବାହାରୁ ଡାକି ଆଣିବ ସାଦରେ। ବ୍ରତ ପାଳୁଥିବା ମାତା ମାଉସୀ, ଚିତ୍ତେ ଚିନ୍ତିବ ସନ୍ତୋଷୀ ସନ୍ତୋଷୀ। ସନ୍ତୋଷୀ ମାତାଙ୍କୁ ଧ୍ୟାନ କରିବ, ପ୍ରତି ଶୁକ୍ରବାରେ ବ୍ରତ ପାଳିବ। 16 ଶୁକ୍ରବାର ପୂର୍ଣ୍ଣ ହୋଇଲେ, ଉଦଯାପନା ବ୍ରତ ପାଳିବ ଭଲେ। ଏପରି ଭାବରେ କଲେ ଏ ବ୍ରତ, ବାଞ୍ଛିତ ଫଳ ହୁଅଇ ପ୍ରାପତ। ସନ୍ତୋଷୀ ମାତା ହୁଅନ୍ତି ପ୍ରସନ୍ନ, ନିର୍ଦ୍ଧନୀକୁ କରନ୍ତି ଧନବାନ। ଅପୁତ୍ରିକକୁ ଦିଅନ୍ତି ସୁପୁତ୍ର, ଅଜ୍ଞାନୀକୁ କରନ୍ତି ଜ୍ଞାନବନ୍ତ। ଧର୍ମରେ ବର୍ଣ୍ଣିତ ସ୍ତ୍ରୀ ଲୋକ ପରି, ଯାଚିଣ ଫଳ ଦିଅନ୍ତି ସେପରି। ଜୟ ଜୟ ସନ୍ତୋଷୀ ମାତା କି, ପାଦ ତଳେ କଳ୍ପତରୁ ଧ୍ୟାଇ କି। ମୋ ତଣ୍ଟି କିଏ ଧରୁଛେ ବାବୁ, ନାଲି ଦେଇଦେବି ନା। ଏଟା ଘେରି ଘେରି ଖାସ ହେଲା ହେଥିଲେ। ଶୁଦ୍ଧ ଚିତ୍ତେ ଶୁଣ ମାତା ମାଉସୀ, ବ୍ରତ ପାଳିବ ରହି ଉପବାସୀ। ସନ୍ତୋଷୀ ପାଦରେ ଚିତ୍ତ ଲଗାଇ, ଏକାଗ୍ର ଚିତ୍ତେ ଯେ ଏହା ଶୁଣଇ। ମନ ବାଞ୍ଛା ପୂର୍ଣ୍ଣ ମାତା କରନ୍ତି, ଅପୁତ୍ରିକକୁ ସୁପୁତ୍ର ଦିଅନ୍ତି। ଅଜ୍ଞାନୀ ଥିଲେ ଜ୍ଞାନବନ୍ତ ହେବ, ମୂର୍ଖ ଥିଲେ ବିଦ୍ୟା ପ୍ରାପ୍ତି ହେବ। ଏବେ ଶୁଣନ୍ତୁ ଦେଇ ମନ କର୍ଣ୍ଣ, ଏହି ବ୍ରତ ପୂର୍ବ ଉପାଖ୍ୟାନ। ଭଦ୍ରେଶ୍ୱରୀ ଗ୍ରାମେ ଏକଇ ବୁଢ଼ୀ, ଥିଲା ଯେ ବୟସ ତା 60 କଡ଼ି। ସାତ ଗୋଟି ଥିଲେ ତାର କୁମର, ରୋଜଗାର କରୁଥିଲେ ପ୍ରଚୁର। ସାନ ପୁଅଟି ନିରୋଜଗାରିଆ, କାମ ଧନ୍ଦାକୁ ବଡ଼ ଅଳସୁଆ। ନିଛନ୍ଦୁଆ ସାଧା ସିଧା ସେ ଅତି, ତାର ଭାରି ଯା ଅଟେ ବୁଦ୍ଧିମତୀ। ଭଲ ପାଏ ବୁଢ଼ୀ ଛଅ ପୁଅକୁ, ରାନ୍ଧି ବାଢ଼ି ପରସଇ ତାହାଙ୍କୁ। ଛଅ ପୁଅ ଖିଆ ପିଆ ଶେଷରେ, ଯାହା ଛାଡ଼ି ଯାଇଥାନ୍ତି ପତରେ, ନେଇ ଏକତ୍ର କରି ଅଇଁଠାକୁ, ଖାଇବାକୁ ଦିଏ ସାନ ପୁଅକୁ। ମନ କଥା ମନେ ମନେ ରଖିଣ, ଯାଇ ବୁଢ଼ୀକୁ କହିଲେ ତତ୍କ୍ଷଣ। ମାତା ଯାଉଛି ବିଦେଶକୁ ଯିବି, ଆଉ ଏ ଘରେ କ୍ଷଣେ ନ ରହିବି। ସନ୍ତୋଷୀ ସନ୍ତୋଷୀ ମାଗୋ ସନ୍ତୋଷୀ ମା, ସନ୍ତୋଷୀ ସନ୍ତୋଷୀ ମାଗୋ ହୁଅ ତୁ ସାହା। ପଦ୍ମ ପାଖୁଡ଼ାରେ ଉଭା, ପାଟ ଶାଢ଼ୀ ପିନ୍ଧି ଶୋଭା, ଦିଶୁ କେଡ଼େ ମନ ଲୋଭା, କେ ବର୍ଣ୍ଣେ ତାହା। ସିନ୍ଦୁର ବିନ୍ଦୁ ଲଲାଟେ, କରିଟେ କୋଟି କିଙ୍କିଣୀ, ଗଳେ ଚାପ ସରି ମାଳା ସୁନ୍ଦର ଆହା। ନୟନରେ ନେତ୍ରାଞ୍ଜନ, ତାଟକା ଦଳି ବଦଳି ବର୍ଣ୍ଣ, ଘଣ୍ଟା ଘଣ୍ଟା ଶବଦରେ କମ୍ପୁଛି ଯାହା। ଖଣ୍ଡା ଖର୍ପରକୁ ଧରି, ଦୁରିତ ଦର୍ପ ବିଦାରି, ମେଦିନୀ କମ୍ପେ ଆଳତି ସମୟେ ମା। ମୂଢ଼ମତି ମୁଁ ଅଜ୍ଞାନ, ଭକତିରେ ନାହିଁ ମନ, ଚରଣେ ପ୍ରଣତି ଘେନ ବହିଷୁ ଦୟା। କୃପା କର କୃପାମୟୀ, ଦୀନଠାରେ ଦୟା ବହି, ତୋ ବିନୁ ଅନ୍ୟ କେ ନାହିଁ ହେବାକୁ ସାହା। କରୁଣାମୟୀ କରୁଣା କର ନ କରିଣ ଊଣା, ସର୍ବଗୁଣରେ ନିପୁଣ ତୁ ଯେଣୁ ମା। ତୁହି ଆଦି ଶକ୍ତି ତୁହି ମାଗୋ ଭଗବତୀ, ଦୂର କର ମୋ ଦୁର୍ଗତି ବହିଣ ଦୟା। ମିନତି ତୋ ଶ୍ରୀଚରଣେ କୃପା ଦୃଷ୍ଟି ତୋ ସନ୍ତାନେ, ଦେଇଣ କଳ୍ପତରୁ ତୁ କର ସୁଦୟା। ସନ୍ତୋଷୀ ସନ୍ତୋଷୀ ମାଗୋ ସନ୍ତୋଷୀ ମା, ସନ୍ତୋଷୀ ସନ୍ତୋଷୀ ମାଗୋ ହୁଅ ତୁ ସାହା। ତାର୍ ପରେ ଏନ୍ତି ହିଁ ମୋର୍ ପୂଜା ପାଠଟା ଏଇଟା ସରିଗଲା। ତ ଦେଖୁନ୍, ଆଳତି ଦିଆ ସଇଲା। ଆଉ ଏଇଟା ଭୋଗ ଲଗେଇଦେବି, ଗୁଡ଼ ଚଣା। ଫାଷ୍ଟ ନଡ଼ିଆ ଲଗେଇଦେଲି, ଗୁଡ଼ ଚଣାଟା ଫାଷ୍ଟ ଲଗେଇବା କଥା। ତ ଗୁଡ଼ ଚଣା ଲଗେଇକି କଦଳୀ ଭୋଗ ଲଗେଇଦେବି, ତାପରେ ନଡ଼ିଆ ଭୋଗ ଲଗେଇଦେବି। ଆଉ ଏଇଟା ପୂଜା ପାଠ ସରିଲା, ମାଆଙ୍କୁ ଜୁହାର ମୁଣ୍ଡିଆ ମାରବି। ଦେଖ। ଗୁଡ଼ ଚଣା ନାଇଁ, ସରି, ଆଗ ଗୁଡ଼ ଚଣା ଲଗେଇ ସାଇଲିନ, ତାରପରେ ଏଇଟା ମୁଇଁ ପରେ ଏଇଟା ନଡ଼ିଆ ଭାଙ୍ଗଲି ଦେଖୁନ୍। ଆଉ ଭଏସ୍ ଓଭର୍ ଦେଲା ବେଳକେ ଗୁଟେ କଥା କିନି ଚାର୍ ଥର ପାଞ୍ଚ ଥର ହେଇଯାଉଛେ ମୋର୍ ପାଟିରେ କେନ୍ତା ଯେ। ଆଉ ଲୋକ୍ ହେନ୍ତି ଏତେ ଟାଇମ୍ ବରବର ହେଇ ହେଇ ଭଏସ୍ ଓଭର୍ ଦଉଛନ୍ କିଜାନେ ବୁଆ। ଏଇଟା ପାଣି ଛଡ଼େଇ ଦଉଛେଁ ଦେଖୁନ୍, ଗୁଟେ କଥାକୁ ମୁଇଁ ଦି ଥର ଚାର୍ ଥର ଲେଖେନ୍ କହୁଛେଁ। ଆଉ ମୋର୍ ବହି ପଢ଼ଲା ବେଳକୁ ମୋର୍ ଗୀତଟା ବି ଦେଖବେ, କାନ୍ଦଲା କାନ୍ଦଲା ଲେଖେନ୍ ଶୁଭୁଛେ ଆଜି। ଆଉ ତମଟା ବି ଠିକ୍ ସେ ଜାନି, ଖାସ ଏତେ ଜୋରରେ ଉଠିଲା ଯେ ମୁଇଁ କାଟି ଦେଇଛେଁ ସେ ସିନ୍ଟା। ଆଉ ଜୋର୍ ସେ ଖାସ ଉଠିଲା, ତାରପରେ ମୁଇଁ ଏଟା ବହି ପଢ଼ଲି। ଆଉ ହେଥିଲାଗି କାନ୍ଦଲା କାନ୍ଦଲା ଶୁଭୁଛେ। ଆଉ ଏଟା ଦେଖୁନ୍, ମୁଡ଼ିଆ ମାରୁଛେଁ, ସରିଲା ମୋର୍ ପୂଜା ପାଠ। ତ ଚାଲୁନ୍ ଏବେ ତୁଳସୀ ଟିକେ ପୂଜା କରିଦେମା। ଇନୁ ଆଡ଼୍ କିଛି ମୁଇଁ ଦେଖେଇନି, ସନ୍ଧ୍ୟା ଭିଡ଼ିଓ ଡାଇରେକ୍ଟ ପୁରା ଦେଖାଉଛେଁ ଆପଣମାନଙ୍କୁ। ଆଉ ଭୋଗ ଭୁଗା ଏଇଟା ମା'ଙ୍କର ପାଇଦେବି, ତାରପରେ ଆଉ ଏଇଟା ଭୋଗ ପାଉଛେଁ ଦେଖୁନ୍, ମା'ଙ୍କୁ ଗୁଡ଼ ଚଣା ଆଉ ନଡ଼ିଆ କଦଳୀ ସବୁ ଧରି ଆସିଛେଁ ବାହାରକୁ। ତାରପରେ ଏଇଟା ଖାଇବି। ଆଉ ରୋଷେଇବାସ ବି ହେଇନାଇଁ ତାଲି ଏ ପର୍ଯ୍ୟନ୍ତ, ମାନେ 12ଟା ପାଖାପାଖି ହେଇଗଲାନ। ଆଉ ନଦୀକି ତାରପରେ ଏଇଟା ମାନେ ଇନେ ଆର୍ ଭିଡ଼ିଓ କିଛି ଦେଇନାଇଁ। ଆଉ ନଦୀରେ ଏଇଟା ଭସେଇ ଦେମା ମହାପ୍ରଭୁ ମା'ଙ୍କର ପୂଜାଟା। ଆଉ ସନ୍ଧ୍ୟା ଟାଇମ୍ ଏଇଟା ପୁରା। ଦେଖୁନ୍ ସନ୍ଧ୍ୟା ଟାଇମ୍ର ଭିଡ଼ିଓ। ଆଉ ଏଇଟା ମୁଇଁ ଯେନ୍ ସେ ଶାଢ଼ୀଟା କିନି ଯେନ୍ ସମ୍ବଲପୁରୀରଟା, ସେ କାଲି ଗଲା ଭିଡ଼ିଓରେ ଯେନ୍ ଦେଖିଥିଲେ ପିନ୍ଧିଥିଲି, ତ ଏଇଟା ମୁଇଁ ସାଧା ପିନ୍ଧିଛେଁ ଲୁଗାଟା, କୁଞ୍ଚ ନାଇଁ ମାରି। ଆଉ ଚେଞ୍ଜ କରିଦେଇଛେଁ, ହେଥିରେ ଅରୁଆ ଆଉରି ସବୁ ଖାଇଥିବ କିନି, ଶଙ୍କୁଡ଼ି ହେଇଛେ ସେ ଲୁଗାଟା, ତ ହେଥିଲାଗି ବଦଳେଇକିନା ଏଇଟା ମୁଇଁ ଧୂପ ଦେଇଦେବି ସନ୍ଧ୍ୟା ଟିକେ। ଆଉ ଏଇଟା ତାରପରେ ମହାପ୍ରଭୁକୁ ଗୁଟେଇବି, ମାନେ ପୂଜାଟା ଗୁଟେଇବି, ମହାପ୍ରଭୁଙ୍କୁ ଥୋଇଦେବି ପୋଛି ପୁଛାକିରି। ଆଉ ତାରପରେ ଭସେଇ ଭୁସା ଦେଇ ସାଇଲେ ଆଉ ଯିମା ଗୁଡ଼ ଚଣା ଖୋଇ ହେସାଇକି, ମାନେ ଇନେ ଆମର୍ ଗାଈ ନାଇଁନ, ହେସାଇକି ଯିବାକୁ ପଡ଼୍ସି, ତଥାପି ହାଫ୍ କିଲୋମିଟର ହେଇଯିବା ବୋଲେ ତ, ଦୋକାନ ଛାଡ଼ିକିନା ଫେର୍ ଯିବାକୁ ପଡ଼ବା। ଏଇଟା ଘରେ ପୂଜା କରିଦଉଛେଁ। ଆଉ କଳସର ପାଣିକୁ ଯେନ୍ ମାନେ ଯେନ୍ଟାକି ଗୁଡ଼ ଚଣା ବସିଥିଲା, ସେ କଳସର ପାଣିଟା ଘର ଚାରିଆଡ଼େ ଏଇଟା ସିଞ୍ଚି ଦେଇକି ଦେବି। ତାରପରେ ମୁଇଁ ଆଉ ଯିମା ପୂଜା ଭସେଇକି ଆସିଲେ ଯିମା ଗୁଡ଼ ଚଣା ଖୋଇ। ନଡ଼ିଆ ଫଳକୁ ବି ଦେଖୁନ୍, ଏଟା ଭସେଇ ଦେବି, ନାଇଁ ଖାଇ ପାରଲି ମୁଇଁ। ଆଉ ଏଟା କିନି ବାଜେ ଲୋକକୁ ବି ନାଇଁ ଦିଅନ୍ତ, ଯେନ୍ ମାନେ ପାଳିକି ରହିବେ, ଖଟା ଟୋଟାଲି ନାଇଁ ଗୋଟେ ଦିନ। ଖଟା ଯେନ୍ ମାନେ ନାଇଁ ଖାଅନ୍ତ, ସେମାନେ ହିଁ ଭୋଗ ଖାଇପାରବେ, ମାନେ ଅଲଗା ମାନେ ନାଇଁ ଖାଇପାରନ୍। ତ ହେଥିଲାଗି କାହାକୁ ଦେଇ ନାଇଁ ମୁଇଁ, ଡାଇରେକ୍ଟ ଭସେଇ ଦେବି ନଦୀରେ। ଆଉ ଏଟା ପୂଜା ଗୁଟେଇ ଦେମା। ଆଉ ଟିକେ ଭଏସ୍ ଓଭରଟା ଆଗେ ପଛେ ହେଇଯାଉଛେ, ମାନେ ଆଗ କାମଟା ଆଗ ହେଇଯାଉଛେ, ଆଉ ମୁଇଁ ପଛରେ ଭଏସ୍ ଓଭରଟା ହେଇଯାଉଛେ। ଆଗ ପଛେ ଟିକେ କେନ୍ତି ହେଇଯାଉଛେ, ଆଗ କହିଦଉଛେ କିନି, ପଛେ କେନ୍ଟା ଟିକେ କାଣା ହେଇଥିଲେ କାଟବାର୍ କ ଭିଡ଼ିଓ ପଡ଼୍ସି। ତ ଏଇଟା ଯେନ୍ଟା ଗୁଡ଼ ଚଣା ଖୋଇନେବି, ହେଟା ଗୁଟେଇ ଦେଇଥିଲି ନ ମୁଇଁ ଭସେଇ ନେବାର୍ ଲାଗି। ଆଉ ଫେର୍ ମନେ କଲି ମା ଆମର ଗୁଡ଼ ଚଣା ତ ହେଥିରେ ଜୁଗୁରି ଦେଇଛେଁ, ଏଇଟା ଅଡ଼େଇକିନା ହାତରେ ଧୋଇଲି ଦେଖୁନ୍। ହେସାଇକି ଯିମା ଖୋଇ। ଏଇଟା ତାର୍ ପରେ ପୂଜା କରିଦେମା ତୁଳସୀ ଚଉରା ମୂଳେ। ଚାରିଆଡ଼େ ସବୁଆଡ଼େ ଝିଣ୍ଟିକି ଆଣି ସାଇଲିନ, ଏଇଟା ଲାଷ୍ଟ ଦୁଆରଟା ଟିକେ ଝିଣ୍ଟି ଦଉଥିଲି। ଆଉ ସେ ଫୁଲଟା ବି ସେନେ ଦେଇଦେଲି, ମାନେ ହନ୍ତା ଡାଳଟା, ଟଗର ଡାଳଟା। ଆଉ ଏଇଟା ସେ ପାଣିଟା ବି ରୋକି ଦଉଛେଁ ଏଥିରେ ଦେଖୁନ୍, କ୍ଷୀର ମିଶା ପାଣି। ଆଉ ଏଇଟା ଦେଇ ଦଉଛେଁ ଦୀପ। ଏକାଥରେ ସନ୍ଧ୍ୟାର ଦୀପଟା ବି ଦେଇଦେମା ବୋଲିକେ ଭାବଲି। ଏକାଥରେ ସନ୍ଧ୍ୟା ଦୀପ ଦେଇଦେମା, ତାରପରେ ଯିମା। ଅମିତ ଇନେ କାଣା କାଣା ଯେ କହୁଥିଲା ବୋଲେ ତ କହୁଛେ ବି। ତ ଇଟା ଆସିଗଲି ମୁଇଁ ନଦୀକି। ନେଲ ପଡ଼ିଗଲା। ଦେଖୁନ୍, ଏଟା ଗୁଡ଼ ଚଣା ଖୁଏଇକି ଆଇନୁ, ମାନେ ମୋ ପୂଜା ସମ୍ପୂର୍ଣ୍ଣ ହେଲା। ତ ଦେଖା ହେମା ଗୋଟେ ନେକ୍ସଟ ବ୍ଲଗ୍ ଭିଡ଼ିଓରେ, ସେ ପର୍ଯ୍ୟନ୍ତ ରଖୁଛେଁ। ଟାଟା।